ସମସ୍ତଙ୍କୁ ସ୍ୱାଗତ ଆମର୍ କୋଚିଂକେ। ଆମେ ଜାନିଛୁଁ, ଏକ୍ଜାମରେ MCQଟା ଇମ୍ପୋର୍ଟାଣ୍ଟ ରୋଲ୍ ପ୍ଲେ କରସି। ଆମେ ସେଥି ବେଶୀ ଫୋକସ୍ ଆମେ ଦେବାର୍ କଥା କି ସର୍ଟ କ୍ୱେଶ୍ଚନ୍ କେନ୍ତା ହିସାବେ ପଡୁଥିସି। ମେନଲି MCQଟା ଚାରଟା ଅପସନ୍ ଦିଆ ହେଇଥିସି, ଚାରଟା ଅପସନ୍ ଦିଆ ହେଇଥିବା, A, B, C, D କରି। ଠିକ୍ ଅଛେ? ଇ ଚାରଟା ଅପସନ୍ରୁ ଆମକୁ ଗୁଟେ ଆନ୍ସରଟେ ଚୁଜ୍ କରବାର୍‌କେ ପଡ଼ିଥିସି। ତ ଦେଖମା ଆମେ, MCQ ଯେହେତୁ ଇମ୍ପୋର୍ଟାଣ୍ଟ ରୋଲ୍ ପ୍ଲେ କରୁଛେ, ତ କେତେଟା କାଣା ହେସି, ଯେନ୍ ମାନେ ଭଲ୍ ଷ୍ଟୁଡେଣ୍ଟ ମାନେ ଆନ୍ ସବୁ ଆଟେଣ୍ଡ କରସନ୍, ଆଉ ସମସ୍ତେ ସବୁ ଆଟେଣ୍ଡ କରବାରଟା ନିହାତି ଦରକାର ହେ, କାରଣ ମାଇନସ୍ ମାର୍କିଂ ଆମର୍ ଇଥି ନାଥେ। ଇଥି ମାଇନସ୍ ମାର୍କିଂ, ଯଦି ବି କୌଣସିଟା ଭୁଲ କରୁଛ, ତ ତମର ମାର୍କ ନା କଟିଯାଏ, ମାଇନସ୍ ମାର୍କିଂ ନା ଥାଏ। ତ ଯେନ୍ଟା ବି ତମେ ଜାନୁଛ ତ ଠିକ୍ ଅଛେ, ଯେନ୍ଟା ତମେ ନା ଜାନବାର୍, ଯେନ୍ଟା ତମେ ବିଲକୁଲ ନା ଜାନବାର୍, ସେଥି କାଣା କରିଥିସନ୍ ପିଲାମାନେ? ଅନ୍ତର୍ଜିଆ ମାରିଥିସନ୍ କି A, B, C, D ରୁ ଯେନ୍ଟା ହବେ ଗୁଟେ ହେବା, ଗୁଟେକେ ସେମାନେ କାଣା କରିଥିବେ? କ୍ଲିକ୍ କରିଥିସନ୍, ସିଲେକ୍ଟ କରିଥିସନ୍, ଆଉ ଆନ୍ସରକେ ସେମାନେ କରି କରି ଯାଇଥିସନ୍ ଅନ୍ତର୍ଜିଆ ମାରି କରି। କିନ୍ତୁ ଠିକ୍ ଅଛେ, ଅନ୍ତର୍ଜିଆ ମାରବାରଟା କୌଣସି ଇଲିଗାଲ ଜିନିଷ ନୁହେସେ, କାରଣ ଆମକୁ ମାଇନସ୍ ମାର୍କିଂ ନା ଦିଆ। କିନ୍ତୁ ଆମେ ଇନୁ ଟିକେ ଦେଖମା କି ଅନ୍ତର୍ଜିଆ ତ ମାରୁଛୁଁ, ଠିକ୍ ଅଛେ, କିନ୍ତୁ କିଛି ଟ୍ରିକ୍ ଆମେ ୟୁଜ୍ କର୍ମା। କିଛିଟା ଟ୍ରିକ୍ ମୁଇଁ କହେମି, ଯେନ୍ତା କି ସଠିକ୍ ହିସାବେ ଅନ୍ତର୍ଜିଆ ମାରଲେ ବି କିଛି ଚାନ୍ସେସ୍ ରହୁଛେ ସେଟା ଠିକ୍ ହେବାର୍। ବୁଝି ହେଲା? ମୁଇଁ ଆଉ କେ ରିପିଟ୍ କରମି, ଅନ୍ତର୍ଜିଆ ମାରମା, ଠିକ୍ ଅଛେ, କିନ୍ତୁ ଆମେ କିଛିଟା ଟ୍ରିକ୍ ଆମେ ଦେଖିଦେମା। କିଛିଟା ଟ୍ରିକ୍ ମୁଇଁ ଆଜି ବତାମି, ସେ ଟ୍ରିକ୍ ଅନୁସାରେ ଗଲେ ଚାନ୍ସେସ୍ ଅଛେ କି ସେ ଯେନ୍ ଅନ୍ତର୍ଜିଆ ମାରିଥିବଟା, ସେଟା ଠିକ୍ ହେବାର୍ ଚାନ୍ସେସ୍ ରହିଛେ। ତ ଦେଖମା, ଫାର୍ଷ୍ଟ ଟ୍ରିକ୍ ଦେଖମା ଆମେ, ଠିକ୍ ଅଛେ? ଫାର୍ଷ୍ଟ ଟ୍ରିକ୍ ଦେଖମା MCQରେ। ଫାର୍ଷ୍ଟ ଟ୍ରିକ୍‌ରେ ପହଲା ଆମେ କ୍ୱେଶ୍ଚନ୍ ପଢୁନ୍ ସାର୍, ମନେକର ଗୁଟେ କ୍ୱେଶ୍ଚନ୍ ନା ଜାନଲା, ଚାରଟା ଅପସନ୍ ଦେଇଛେ, ଆମେ ନା ଜାନଲା, କିନ୍ତୁ ସେ ଦେଖଲା କି ଗୁଟେ ଅପସନ୍ ଅଛେ ଅଲ୍ ଅଫ୍ the ଏବଭ ଥିସି ଇଟା, ଅଲ୍ ଅଫ୍ the ଏବଭ ଥିବା, A, B, C, D କରି କରି ଲାଷ୍ଟକେ ଦିଆ ହେଇଥିସି କି ଅଲ୍ ଅଫ୍ the ଏବଭ। ତ ଯଦି ତମେ ସେ ଜିନିଷଟା ନା ଜାନବାର୍, ସେ କ୍ୱେଶ୍ଚନଟା କେନ୍ଟା ହେବା, ଚାରଟା ଅପସନ୍ ଭିତରୁ ଆଉ ଗୁଟେ ଅଲ୍ ଅଫ୍ the ଏବଭ ଅଛି, ତ 95%, 95% ଚାନ୍ସ ଅଛି କି ସେଟା ଠିକ୍ ହେଇଥିବା ବୋଲି। ତ ଯଦି ନା ଜାନବାର୍, ତମେ none of the, sorry, all of the aboveରେ ତମେ କାଣା କ୍ଲିକ୍ କରବ, ଠିକ୍ କରି କରି ଆସବ ଏଇଟା, କାରଣ ବେଶୀ ଚାନ୍ସେସ୍ ଅଛେ ଅଲ୍ ଅଫ୍ the ଏବଭ ଠିକ୍ ହେଇଥିବା ବୋଲି। 2 ନମ୍ବର କାଣା ଥିସି? None of the above, none of the above। ହେଲା, ନନ୍ ଅଫ୍ the ଏବଭ ଯେନ୍ଥି ଅଛେ ଅପସନ୍‌ରେ, ସେଥି କାଣା ହେସି? 10% ଚାନ୍ସ ଥିସି ମାତ୍ର ଠିକ୍ ହେବାର୍ ଲାଗି। ବେଲେ ଯଦି ତମେ କେହନିଟା ଯଦି ଅନ୍ତର୍ଜିଆ ମାରବାର୍ ଲାଗି ଯାଉଛ, ନନ୍ ଅଫ୍ the ଏବଭ ଯଦି ଅଛେ ସେ ଅପସନ୍‌ରେ, ସେଟାକେ ତମେ କ୍ଲିକ୍ ନା କରବ। ହେଲା, କାରଣ ପରସେଣ୍ଟେଜଟା ଆମର କମ୍ ରହିଯାଉଛେ, ଚାନ୍ସେସଟା କମ୍ ରହୁଛେ ଠିକ୍ ହେବାର୍ ଲାଗି। ଅଲଗା ଅପସନ୍ ତମେ ଦେଖବ, ନନ୍ ଅଫ୍ the ଏବଭକେ ତମେ ମାରବାର୍ ନାନ। 3 ନମ୍ବର ଟ୍ରିକ୍ ହେଲା, ଯେତେବେଲେ ଆମେ କୌଣସି କ୍ୱେଶ୍ଚନ୍‌କେ ଦେଖିଥିସୁଁ, ସେତେବେଲେ ଚାରଟା ଅପସନ୍ ଯେତେବେଲେ ଆମେ ଦେଖିଦେସୁଁ, ଆମେ 50-50 ଚାନ୍ସ ନେସୁଁ କି କାଣା କି ଆମେ କନଫ୍ୟୁଜ୍ ହେସୁଁ, ଆଇଦର ଇଟା ହେଇପାରେ କିମ୍ବା ଇଟା ହେଇପାରେ। ତ ସେ 50-50 ଯେନ୍ ଆମେ କନଫ୍ୟୁଜନ୍ ହେଇଯାଏସି, ସେତେବେଲେ କେନ୍ତା କରବ? ସେତେବେଲେ ସବୁବେଲେ ପ୍ରିଫରେନ୍ସ ଦେବ, ପ୍ରିଫରେନ୍ସଟା ଅପସନ୍ B ଆଉ C କେ, ଅପସନ୍‌କେ ବେଶୀ ପ୍ରିଫରେନ୍ସ ଦେବ। ଯେନ୍ତା କି ମନେକର A, B, C, D ପଡ଼ଲା, A ଆଉ B ଭିତରେ ମନେକର କନଫ୍ୟୁଜନ୍ ହେଲ, ତ ସେତେବେଲେ ତମେ B କେ ହିଁ ଠିକ୍ କରି କରି ଆସବ। କିମ୍ବା A ଆଉ C ଭିତରେ କନଫ୍ୟୁଜନ୍ ହେଲ, ସେତେବେଲେ C କେ ଠିକ୍ କରି କରି ଆସବାର ଅଛି। ବୁଝିହେଲା? ମନେକର D ଆଉ C ଭିତରେ କନଫ୍ୟୁଜନ୍ ହେଲା, D ଆଉ C ଭିତରେ କନଫ୍ୟୁଜନ୍ ହେଲା, ବେଲେ C କେ ତମେ କ୍ଲିକ୍ କରି କରି ଆସବ। ତାରପରେ ମନେକର B ଆଉ D ଭିତରେ କନଫ୍ୟୁଜନ୍ ହେଲା, B option ଆଉ D option ଭିତରେ କନଫ୍ୟୁଜନ୍ ହେଲା, ବେଲେ ସେତେବେଲେ B ଅପସନ୍‌କେ ତମେ ଠିକ୍ କରି କରି ଆସବ। କାରଣ ଇନୁ କହିଛେଁ, ପ୍ରିଫରେନ୍ସ ପହେଲା B ଆଉ C କେ ଦେବ। ଠିକ୍ ହେଲା। ତାରପରେ ଦେଖମା 4 ନମ୍ବରଟା। 4 ନମ୍ବରଟା ହଉଛେ ଗୁଟେ ସାଇକୋଲୋଜିକାଲ ଟ୍ରିକ୍ ଏ। ହେଲା, ଇ ଟ୍ରିକ୍ କାଣା କହୁଛେ? ମନେକର କ୍ୱେଶ୍ଚନଟେ ଆସଲା, ତମେ ଦେଖଲ କି ଚାରଟା ଅପସନ୍ ଅଛେ A, B, C, D। ମନେକର B ଅପସନ୍ଟା ତମକୁ ଲାଗୁଛେ କି ଯେନ୍ ୱାର୍ଡଟା ଲେଖା ହେଇଛେ ସେଟା ହିଁ ଠିକ୍ ଏ। ବେଲେ ଯେହେତୁ ତମର ମାଇଣ୍ଡକେ ପହଲା ଷ୍ଟ୍ରାଇକ୍ ହେଲା କି ଇ ଅପସନ୍ଟା ଠିକ୍ ହେଇପାରେ, ତ ସେନୁ ହିଁ ତମେ ଠିକ୍ କରି କରି ଆସବାର ଅଛେ। ଯେନ୍ଟା କି ମାଇଣ୍ଡକେ ଷ୍ଟ୍ରାଇକ୍ କଲା ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ଟାଇମ୍ ତମକୁ ଦେଖୁନ୍ ସେ ଲାଗଲା କି ଇଟା ହେଇଥାଇପାରେ, ତ ସେଟେ ହିଁ ତମେ କ୍ଲିକ୍ କରି କରି ଆସବ, ସେଟାକେ ସିଲେକ୍ଟ କରି କରି ଆସବ। ବୁଝିହେଲା? ତ ଇ ଚାରଟା ଟ୍ରିକ୍ ଅନ୍ତର୍ଜିଆ ମାରମା, କିନ୍ତୁ କିଛି ଟ୍ରିକ୍ ନେଇକରି, ଇ ଚାରଟା ଟ୍ରିକ୍ ବେସିକାଲି ନେଇକରି ଆମେ ଅନ୍ତର୍ଜିଆ ମାରମା। କିନ୍ତୁ ଇ ଭିଡିଓଟା ଗୁଟେ ୱାର୍ଣ୍ଣିଂ ଏ କି ତମେ 21ଟାରୁ 21ଟା MCQ କି ଯାହା ବି MCQ ପଡ଼ଲା ତମର କ୍ୱେଶ୍ଚନରେ, ସବୁ ଆଟେଣ୍ଡ ଇ ଟ୍ରିକ୍ ଅନୁସାରେ କର୍ମି କହିଲେ ବେଲେ ବି ତମେ ଫେଲ୍ ହେଇକରି ଆସବ। ତମକୁ ପଢ଼ବାର୍ ଅଛି, ଯେତେ ଅଧିକା ପଢ଼ବାର୍ ଅଛି ହେତେ ତମର ଲାଗି ଭଲ୍ ଏ। କିନ୍ତୁ 2 ମାର୍କ, 3 ମାର୍କ ଯେନ୍ ଅନ୍ତର୍ଜିଆ ମାରିଥିସ, ସେ 2-3 ମାର୍କ ଲାଗି ସେ ଷ୍ଟୁଡେଣ୍ଟ ମାନକର୍ ଲାଗି ଏ କି ଇ ଟ୍ରିକ୍ କେ ତମେ ଫଲୋ କରବ, ଯେନ୍ଥି କି ଚାନ୍ସେସ୍ ଟିକେ ଅଧିକା ରହୁଛେ କି ତମେ ଅନ୍ତର୍ଜିଆ ମାରଲେ ଭି, ଆନ୍ସର ନା ଜାନିଥିଲେ ଭି କିଛି ଚାନ୍ସେସ୍ ହଉଛେ କି ତମେ ସେଟା ଠିକ୍ ହେଇଥାଇପାରେ ବୋଲି। ହେଲା, ତ ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ଅତ୍ୟଧିକ ମାତ୍ରାରେ ସେୟାର କରୁନ୍। Thank you.